ଇଟା ବାଇକ୍ ପାର୍କିଂ। ଗାଡ଼ି ରଖବା ପାର୍କିଂ ଷ୍ଟାଣ୍ଡ। 5 ଟଙ୍କା କାଟବାର ଅଛି ଇଠାନେ। ହାଏ ଏଭ୍ରିୱାନ୍, ଫେର୍ ଥରେ ଆମେ ଆସିଗଲୁ ଏକ ନୂଆ ଭିଡିଓ ଆନିକରି। ଆଜି ହଉଛେ ଚାଷୀ ମନର୍ ପରବ୍ ଆର୍ ଚାଷୀ ମନର୍ ଗରବ୍। ବିହନ୍ ଧାନ୍ ଦେବେ ଗଁଟିଆ ଘର୍। ଆଜି ଆମେ ଛିନି ଯିମା, ହେନ ଯିକରି ସବୁ କିଛି ଦେଖାମି ତମନ୍‌କେ, କେନ୍ତା କେନ୍ତା କରବେ ଆର୍ ବିହନ୍ ଧାନ୍ ଦେବେ ସବୁ ଦେଖାମି। ଆଜି ଚାଷୀ ମନର୍ ଖୁସିର୍ ଦିନ୍ ଏ। ଆମେ ଯିମା ଏବେ ବିହନ୍ ଧାନ୍ ଛିନି, ଭାତ୍ ଭୁତା ଖେମା ଆରୁ ଡ୍ରେସ୍ ଚେଞ୍ଜ କରବି ଆର୍ ଯିବି। ଆର୍ ଚାଲ ହେନ ଯିକରି ତମକେ କାଣା କାଣା କରବାଟେ ଆର୍ କେନ୍ତା କେନ୍ତା କରସତ୍ ସବୁ କିଛି ଦେଖାମି, ଭିଡିଓ ସାଙ୍ଗେ ବନିଥିଅ। ତ ଗାଇସ୍, ଏବେ ମୁଇଁ ରେଡି ହେଇଗଲି ନା ପ୍ୟାଣ୍ଟ ସାର୍ଟ ପିନ୍ଧି କରି। ଗୋଟେ ଦୁଇଟା ଡାକଲେ ଆର୍ ପଲାଲେ ନା, ତମେ ଯାଉଥ ବେଲା କି। ଏବେ ମୁଇଁ ଯିବି। ଗୋଟେ ଅଛେ କି ମୋକେ ଜଗିଛେ କି ସେ ବି ଗଲା ନା, ଆଜି ନି ହେଲେ ଏକଲା ଯିବାର ପଡ଼ବା। ଚାଲ, ଆଗକେ କାଣା କରୁଛେଁ ଦେଖଉଛେଁ। ଖରା ବେଶୀ କରୁଛେ ଆର୍ ଆମେ ବିହନ୍ ଛିନି ଯାଉଛୁଁ। କେତେଟା ଗଲେ ନା, କଲ୍ କରିଥିଲେ ମୋକେ, ଯାଅ ବେଲା କି ଗଲେ ନା। ଇ ଆସୁଛି କେନ୍ତା ଗା? ନାଗେଶ ନି ଆସି। ହେଁ? ନି ଆସି ନା। ତୁଇ ଡାକି ଗଲୁ ଯେ ମୁଇଁ ସେ ଆସବା ବୋଲିକରି ଜଗିଛେ। ସାଇକେଲ ଯିବା, ସାଇକେଲ ଯିବା ମୁଇଁ। ମୁଇଁ ତାକେ ଆସବା ବୋଲିକରି ଜଗିଛୁ, ଲେକିନ୍ ନିଲୋ ଆମର ପୁରା ପାର ହେଇଥିତୁ ନା। ଚାଲ। ଏଇଟା ଆମର ବେରି। କେଁଟା ଝାରୁଛୁ ରେ? ତେତୁଲ ଝାରୁଛୁ। ଗଙ୍ଗା ତେତୁଲ ଝାରୁଛୁ। ତ ଆମେ ଚାଲନୁ ବରପଦର, ହେନେ ପୂଜା ପୂଜି ସରିଥିବା ନା, ସରିଥିବେ ନା, ଯିକରି ବିହନ୍ ଛିନି ଆନମୁ। ନାଇଁ ସରିଥିବେ। କେନ୍ତା ହେଇଛି? ଚାଲ ଦେଖା, ସରଲା କି ନି ସରଲା, ତମେ ଦେଖ। ଗାଡ଼ିକେ ପଡ଼ାଲେ ରଖିଦେମା। ହଇ। ପିଛଲା ନ। ହଇ। ଆର୍ ଆମର ଏବେ ପିଛଲା ନ। ତ ଗାଇସ୍, ଆମେ କନଫ୍ୟୁଜ, ଗାଡ଼ିକେ ହେନେ ସେ ନେମୁ କି ହେନେ ରାଖମୁ? ହେନ ଶୀତଲା ଏ ଆମର ଇ ଲେଗେ ହେବା କେମିତି? ଭୈରବ ଗୁଡ଼ି। ଯିମୁ। ଠିକ୍, ଆମେ ଭୈରବ ଗୁଡ଼ି ପାଖେ ଗାଡ଼ି ରାଖମୁ ଆର୍ ଯିମୁ। Heavy driver. ଚାଲ, ତମକେ ଦେଖୁଛୁ କାଣା କାଣା ପୂଜା ହେଇଛି, କାଣା କାଣା ବିହନ କେନ୍ତା କରି ଛିନସନ୍, କାଦୁ କେନ୍ତା କରି ରୋକାସନ୍, ଦେଖ ଚାଲ। ହଁ, କେତେ ଲୋକ ଗଧେ ପକେଇଛନ୍ ଗାଡ଼ି। ଗାଇସ୍, ଗାଡ଼ି ପାର୍କିଂ ଏରିଆ ଦେଖ, 5-5 ଟଙ୍କା କାଟବି ଆମର ଡୋଲି ରାଖିଛନ୍ ଯେ। ହେଁ? କରିଛେ। ଷ୍ଟପ୍ ନି କରବି ତ। ଇଟା ବାଇକ୍ ପାର୍କିଂ ଗାଡ଼ି ରଖବା ପାର୍କିଂ ଷ୍ଟାଣ୍ଡ। 5-5 ଟଙ୍କା କାଟବାର ଅଛି ଇଠାନେ। पूरा खुद का जमीन, यहीं पर भी रखूं। ଇଟା ଦେଖ, ଇଟ୍ ବି ରଖି ଦେଇଛନ୍, ଦେଖ। कुछ फर्क नहीं पड़ेगा। ଏଟା ବିହନ ଧାନ ଛିନବାକେ ନୂଆ ସାପି ବି ଧରି କରି ଆଇଛେ। ହେନ ଦଉଛତ୍, ହେ ବାଟେ ପୂଜା ପାଠ କରୁଥିବେ, ଏବେ ଆମେ ଯୁ। ଚାଲ, ହେନ ଯିକରି ତମକେ ଦେଖଉଛୁ। ଚାଲ। ଚାଲ, ହେନ ଯିକରି ତମକେ ଦେଖଉଛୁ। ପୂଜା ପାଠ କଲେ ନାଇଁ କେନ୍ତା କି। ଆର୍ ଖୁବ୍ ନି ହେଲେ ବି ଘଣ୍ଟେ ଲାଗ୍ବା, ଘଣ୍ଟେ 2 ଘଣ୍ଟା ପରେ ଦେବେ। ଖାଲି ଆମେ ଆସିଛୁ ପୂଜା ପାଠ ଦେଖବା କାଜେ। ହିଦି ଭାଞ୍ଜି ମାନେ କେଁ କରୁଛ ଏଇ ଲେଗି? ଥଣ୍ଡା ଲାଗୁଛେ ମାତ୍ର। ହସି। ବା, ସେଲଫି କରି ଏବେ ଷ୍ଟାଟସ୍ ଠୁକି ଦଉଛତ ନା। ଏ, ଇଟା କେଁ ଦୁଷ୍କର୍ମ କରୁଛେ? ଇନ ଦୁଷ୍କର୍ମ କରୁଥିଲା। ବନ୍ଦ କର ରେ ଭାଇ। ତ ଏବେ ଡୁଡୁଂ ଡାଡୁଂ କରୁଥିଲେ ନା, ଯେବେ ଆମେ ଯାଉଛୁଁ ହେନ ପୂଜା କରବା ବାଟେ। ଆର୍ ଦେଖୁଛ ଏନେ ପତର ଟୁଲି ବୁଲୁଛତ ଯେ, କେନ୍ଦୁ ପତର କାଜି, ଦୋନା ବନାବା କା, ଛିନବା କାଜି। ହେନ ବଜା ବାଜୁଛେ, ପୂଜା ପାଠ କରୁଛତ୍ ନା, ହେଥିର୍ କାଜେ ଲୋକମାନେ ଉରୁଛତ୍ ନା, ଆମେ ବି ଯାଉଛୁ ନା। ନିଲେ ଇନ ବସିଥିଲୁ। ଚାଲ ହେନ ଯିକରି ତମକେ ଦେଖଉଛେଁ। ଲୋକମାନେ ଦେଖୁଛ, ପତର୍ ତୁଲି ବୁଲୁଛନ୍। ହେ କୋଇଲିଟା କି? ହେ ଜୁରାଟା ଟୁର୍। ବିନ୍ ଗୁଦିଆ କୋଇଲିଟା ଟୁର୍। ହେ ଗଛେ ଚି। ବସ, ବସ। ଧାନ୍ ଗଦା କୁଇ ଦିଆସି। ନେଟ୍ ନେ ଥାର୍ କହୁଁ, ହେଁ? ଗୋଟୁମୁଡ଼ାରେ ଇଟା ବିହନ ଯାତ୍ରା ଦେଖ ନା। ଧାନ କାଟ ଟାନୁ। ଧାନ କାଟ, ରାସ୍ତା ଦିଅ, ନାପ। ଧାନ କାଟ, ଧାନ କାଟି ଜାନଛୁ କି ନି କୁମୁଡ଼ୁ? ଧାନ କାଟ। କାଟଲା କାଟଲା ଭଳିଆ ଟିକେ କର। ବିଡ଼ି କିନେ ଧରିଥିଲା, ବିଡ଼ି? ଆସେ, ଆସେ, ବିଡ଼ି। ହଁ, ଦେ, ଦେ। ଖୁଡ଼ା, ଖୁଡ଼ା, ଖୁଡ଼ା। ଦେଖେ। ଏଇଲେ ବନ୍ଦ ହଉଛି। ବନ୍ଦ, ବନ୍ଦ, ବନ୍ଦ। ବିହନ ଦଉଛନ୍ ନା, ଆର୍ କାଦୋ ବି ଦଉଛନ୍। ଲାଗିଛେ କେନ୍ତା କା? ହଁ, ଲାଗିଛେ। ପଛେ ବାନ୍ଧବି, ପଛେ ବାନ୍ଧି ଦେଇଥିବ। ନାଇଁ ଦେ, ଚଲ୍ ବାକି। ଷ୍ଟପ୍ ମାରି ନାଇଁ ରେ। ଫାଇନାଲି ଆମେ ବିହନ ଧାନ ଛିନି କରି ବି ଯାଉଛୁଁ ନା ଘରକେ ହୋ। ଯିକର୍ ଗାଧବାର ଅଛି। ଲୋକ୍ ମାନେ ବି ଆସୁଛନ୍ ତ। ଜିନିଷ କହିଦେ। ସବକେ ହେନ୍ତା ହେଇଛେ ନା। କାମୁ ଖିଲାଡ଼ି ନେ, ଖିଲାଡ଼ି ଗାୟବ ହେଇଗଲା ନା। ଖିଲାଡ଼ି ଗାୟବ ହେଇଯାଇଛି। ଘରେ ଗଲେ ଗାଧବା। ଏଇ କାମ ଦି ଅଛି, କାମ ଦି ଅଛି। ମୁଇଁ ଖିଲା ନିଙ୍ଗେ ନା। ହଁ। ଏବେ ଆମେ ଯାଉଛୁ ନା ଘରକେ, ଯିକରି ଗାଧି ଯିମା। ଦେଖ, ଇଟା ମନକେ ଦେଖ, ଗାଡ଼ି ଆନିଛ, ଚଲେଇ ନି ପାରବା ଯେ ଢୁଲେ ଢୁଲେ ଆନଲେ, ହଁ? ଗୋଟେ ଲୋକ୍ ପିଟୁଛେ ଆର୍ ଗୋଟେ ଲୋକ୍ ଢୁଲଉଛେ, ଆନି ଯିବି ବେଲା କେ ନେଇ ବେଲେ। ନେଇ ବେଲେ, ଦେଖ, ମହାପୁରୁଷ ମାନେ ଇଟା ମାନେ। ହେଲା, ଆନି ଯାସି ବେଲା କେ ନେଇ ବେଲେ, ଆନି ଢୁଲେ ଢୁଲେ ଆନଲେ। ଦେଖ, ଇନ୍ତି, ଇନ୍ତି, ଇନ୍ତି ବାଟନୁ ଢୁଲେ ଢୁଲେ ଆନଲେ, ଇ ବାଟନୁ। ଏବେ ଆମେ ଯିମା ଗାଧି, ଦେଖୁଛ ତ ପହଞ୍ଚା। ଦେଖ, କାମୁ ଖିଲାଡ଼ି ନୁ। ଭିତରେ ବି ଅଛି। ଯେନ୍ଟା କି ନି ଦେଖେ। ନି ଦେଖେ, ତଲେ ବି ବାହାରି ଯାଇଛେ ନା, ଏବେ ଗାଧି ଯିମା। ଗୋଲ ଗୋଲ ଆଏ ନା ହୋ, ଇଟା ହେଲା ଆମର ଆଦିବାସୀ ପରମ୍ପରା। ଏଟା ଚାଷୀ ମନର ପର୍ବ। ଚାଷୀ ମନର ପରମ୍ପରା, ଯେନ୍ଟା କି ଚାଷୀ ମନର ଖୁସିର ଦିନ ବି ହେ ଆଜି। ଆଜି କାଦୋ ହେବା। କାଦୋ ହେବା ନା। ଆର୍ କାଦୋ କେ ଆମେ ଚାଷୀ ଘରର ପିଲାମାନେ ଖୁର୍ନା କରବାଟା ନିସି। ମୁଇଁ କାଦୋ ଥିଲା ହାତେ ବି ଭାତ ଖାଇଦେଲି ଖୁସି। ଖାଇଦେବି। ବାସି ତ ମସ୍ତ ଲାଗ୍ସି ହୋ ମା। ଠିକ୍ ହେ, ଆମେ ଘରକେ ଯିବା, ଭେଟୁଛୁ ତମକେ, ଟାଟା। ଏବେ ଆମେ ଘରକେ ଯାଉଛୁ ନା, ଏବେ ଗାଧି ଯିମା। ଟାଇମ୍ ବି ବେଶୀ ହେଲା ନା, କେତେ ହେଲା ନା ଯେ ନି, ଟାଇମ୍ ତ ନି ଦେଖଲାର ବଲ, ମୋବାଇଲ ନା ଭିଡ଼ିଓ ବନଉଛୁ। ଅଧା କୁଦଉଛନ୍ ନା ଗାଡ଼ି, ଘରକେ ଖେଟବେ ନା, ଆମେ ପଛ ବାଟ ଅଛୁ। ରାସ୍ତା କାମ ଚାଲିଛେ ଯେ ପୁରା ରାସ୍ତାକେ ଖରାପ କରିଦଉଛନ୍, ଫୁଲ୍ ଡ୍ୟାମେଜ୍ କରିଦଉଛନ୍। ଆମେ ଏଟା ଗାଁ ଗହଲି ମୋଟୋ ବ୍ଲଗିଂ କରୁଛୁ, ଯେନ୍ଟା କି ହେଲମେଟ୍ ନା ଲଗେଇ କରି ବନାସନ୍, ଆମେ ବିନା ହେଲମେଟ୍ ନା ହାତେ ଧରି କରି ମୋଟୋ ବ୍ଲଗିଂ କରୁଛୁ। କେନ୍ତା ଭିଡ଼ିଓ ବନୁଛେ ଯେ ଆମେ ବି ନି ଜାନୁ। ଏଟା ମୋଟୋ ବ୍ଲଗିଂ ବନାବାକେ କୋସିସ୍ କରୁଛୁ, ହାତେ ହେଲମେଟ୍ ନାଇଁ କି ଗୋପ୍ରୋ ନାଇଁ, କିଛି ନାଇଁ, ମୋବାଇଲ ଆର୍ ହାତେ। ଯେନ୍ତା ହଉ ଭିଡ଼ିଓ ଦେଖବ, ଆମେ ବି ନି ଦେଖବାର୍, ଖାଲି ବନଉଛୁ। ଯେତେବେଲେ ଏଡିଟ୍ କରମୁ ହେତ୍କି ବେଲେ ଜାନମୁ ଭଲ୍ ହେଇଛେ କି ନି ହେଲା ଯେ। ଆରୁ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ ଇ ମୋଟୋ ବ୍ଲଗିଂ କାଜେ ଆର୍ ଚାଷୀ ମନର୍ ପିଲା କାଜେ। ଏଟା ଇଟା ମୋର୍ ଗୁଟେ ଲୋକର୍ କଥା ନି, ସେ ସବୁ ଚାଷୀ ମନର୍ କଥା ଏ। ଯେନ୍ ଭାଇ ବହେନ୍ ମାନେ ଚାଷ୍ କରସନ୍, ତାକର୍ ମା ବାପା ସେମାନେ ବି ଖେତ୍ ଖଲାକେ ଯାଏସନ୍, ବେଲେ ତ ଜାନୁଛନ୍ ନା ଚାଷୀ ଘରର୍ ପିଲା ଟୁକେଲ୍ କେନ୍ତା ଏ। ସେଥିର୍ କାଜେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ଏବେ ଆମେ ଯାଉଛୁଁ ଘରକେ।